A strong education system can change the whole country. ମାନେ ଗୁଟେ ଷ୍ଟ୍ରଙ୍ଗ ଏଜୁକେସନ୍ ସିଷ୍ଟମଟା ପୁରା ଦେଶକେ ହିଁ ଚେଞ୍ଜ କରିଦେବାର କ୍ଷମତା ରଖ୍ସି। ମାନେ ଗୁଟେ ଦେଶର ଡେଭଲପମେଣ୍ଟ ଲାଗି ତାର୍ ଏଜୁକେସନ୍ ସିଷ୍ଟମଟା ଷ୍ଟ୍ରଙ୍ଗ ହେବାର ବହୁତ ଜରୁରୀ ଏ। ଏଜୁକେସନ୍ ସିଷ୍ଟମଟା ଯେତେ ମଜବୁତ ହେବା, ଦେଶଟା ଆମର ସେତେ ମଜବୁତ ହେବା। ଏଥିର୍ ଲାଗି ବୋଲି ଆମର୍ ରିସେଣ୍ଟଲି ଆମର୍ ଇଣ୍ଡିଆର ଏଜୁକେସନ୍ ସିଷ୍ଟମରେ ଚେଞ୍ଜ କରାହେଇଛେ। ଆଗର୍ ପୁରାନା ଏଜୁକେସନ୍ ପଲିସିକେ ଚେଞ୍ଜ କରି କରି ନୂଆ ଏଜୁକେସନ୍ ପଲିସିଟେ ଇଣ୍ଟ୍ରୋଡ୍ୟୁସ୍ କରାହେଇଛେ। ଏଟା ଫାର୍ଷ୍ଟ ଟାଇମ୍ ନିସେ ଯେନ୍ଥିରେ କି ଏଜୁକେସନ୍ ପଲିସିକେ ଚେଞ୍ଜ କରାହେଇଛେ। ଫାର୍ଷ୍ଟ ଟାଇମ୍ ଆମର୍ ଏଜୁକେସନ୍ ପଲିସିକେ ଚେଞ୍ଜ କରାହେଇଥିଲା 1968ରେ, at the time of PM Indira Gandhi. ତାରପରେ ଚେଞ୍ଜ କରାହେଇଥିଲା 1986ରେ, at the time of PM Rajiv Gandhi, ଯେନ୍ଟାକି ପୁଣି 1992ରେ ରିମୋଡିଫାଏ କରାହେଇଥିଲା। ଆମେ ଯେନ୍ ପଢ଼ୁଛୁଁ, ଏଟା ହଉଛେ ଆମର୍ 1986ର ପୁରାନା ଏଜୁକେସନ୍ ମଡେଲଟା। ଏବେ recently at the presence of PM Narendra Modi education ପଲିସିକେ ଫେର୍ ଘେ ଚେଞ୍ଜ କରାହେଇଛେ। ଆଗରୁ ଆମର୍ ଏଜୁକେସନ୍କେ Ministry of Human Resource and Development control କରୁଥିଲା। ଏବେ ଏଜୁକେସନ୍ ସେକ୍ଟରକେ ସେ ମିନିଷ୍ଟ୍ରିରୁ ବାହାର କରିକିରି ଏଜୁକେସନ୍ ଲାଗି ଗୁଟେ ନୂଆ ସେକ୍ଟର ବନା ହେଇଛେ, ଯେନ୍ଟାକି ହଉଛେ ଆମର୍ ମିନିଷ୍ଟ୍ରି ଅଫ୍ ଏଜୁକେସନ୍। ଇତାର୍ ଅଣ୍ଡରରେ ଆମର୍ ନ୍ୟୁ ଏଜୁକେସନ୍ ପଲିସିଟା କାମ କରବା। ହେଲା, ଆଉ ଗୁଟେ ନ୍ୟୁ ଏଜୁକେସନ୍ ପଲିସିଟେ ବନା ହେଇଛେ, ଯେନ୍ଟାକି ଆମେ NEP 2020 କହୁଛୁଁ। ଏବେ ଜାନମା ଯେ ନୂଆ ଏଜୁକେସନ୍ ପଲିସିରେ କାଣା କାଣା ଚେଞ୍ଜ କରାହେଇଛେ, ଆଉ ଏଟା କେନ୍ତା କରି ଗୁଟେ ଷ୍ଟ୍ରଙ୍ଗ ଏଜୁକେସନ୍ ସିଷ୍ଟମ୍ ହେଇପାରବା। ଓଲ୍ଡ ଏଜୁକେସନ୍ ମଡେଲ୍ ଥିଲା 10+2 ମଡେଲ୍। ଏଥିରେ 10 ଓ 2 ହଉଛେ number of years spend at school, ମାନେ ସ୍କୁଲରେ ଆମେ କେତେ ବରଷ ରହେମା। 1ରୁ 10 ତକ୍ 10 ବରଷ, ତାରପରେ +2 2 ବରଷ, ଟୋଟାଲ୍ 12 ବରଷ ସ୍କୁଲରେ ସ୍ପେଣ୍ଡ କର୍ମା। ବାକି ନ୍ୟୁ ଏଜୁକେସନ୍ ପଲିସି ହିସାବେ ହଉଛେ ଆମର 5+3+3+4 ମଡେଲ୍। ଇ ମଡେଲ୍ ହିସାବେ ଆମେ ଟୋଟାଲ୍ 15 ବରଷ ତକ୍ ସ୍କୁଲରେ ରହେମା। ନ୍ୟୁ ଏଜୁକେସନ୍ ପଲିସିକେ ବି ଇନ ଚାର୍ ଭାଗ କରାହେଇଛେ, 5+3+3+4। ଇଟା ଗୁଟେ ଗୁଟେ ଭାଗ ଏ। ତାର୍ ମାନେ ପହେଲା 5 ବର୍ଷ ହେଲା ଆମର ଫାଉଣ୍ଡେସନ୍ ଷ୍ଟେଜ୍, ତାରପରେ ଫିର୍ 2 ନମ୍ବର ଯେନ୍ 3 ବର୍ଷ ଅଛେ, ସେଟା ହେଲା ଆମର ପ୍ରିପାରେଟୋରୀ ଷ୍ଟେଜ୍, ତାରପରେ ଆଉ ଗୁଟେ ଅଛେ 3 ବର୍ଷ, ସେଟା ହେଲା ଆମର ଇଣ୍ଟରମିଡ଼ିଏଟ୍ ଷ୍ଟେଜ୍, ତାରପରେ ଆଉ ଅଛେ 4 ବର୍ଷ, ସେଟା ହେଲା ଆମର ସେକେଣ୍ଡାରୀ ଷ୍ଟେଜ୍। ଏବେ ଡିଟେଲ୍ସ ଜାନମା, ଇ ଷ୍ଟେଜ୍ ମାନେ ସବୁ କାଣା ଆର୍ ଇ ଷ୍ଟେଜ୍ ମାନକେ ସବୁ କାଣା କାଣା ପଢ଼ା ହେବା। ଫାର୍ଷ୍ଟ ଆସଲା ଆମର ଫାଉଣ୍ଡେସନ୍ ଷ୍ଟେଜ୍। ଇଟା ହେଲା 5 ବର୍ଷିଆ ଷ୍ଟେଜ୍। ମାନେ ଯେତେବେଲେ ଛୁଆକେ 3 ବର୍ଷ ହେବା, 3 ବର୍ଷନୁ ନେଇକରି 8 ବର୍ଷ ତକ୍, ଇ ଯେନ୍ 5 ବର୍ଷ ହେଲା, ଇ ଷ୍ଟେଜ୍ ହେବା ଫାଉଣ୍ଡେସନ୍ ଷ୍ଟେଜ୍। ଇ ଷ୍ଟେଜ୍କେ ଦୁଇ ଭାଗ କରାହେଇଛେ। ପହଲା ଯେନ୍ 3 ବରଷ ହେବା, ଏଥିରେ ସେମାନେ ସ୍କୁଲକେ ଯିବେ, କିନ୍ତୁ ପଢ଼ି ନି ଯାନ୍, ସେମାନେ ଖାଲି ସେନ ଯାଇକରି ଖେଲବେ, ମନୋରଞ୍ଜନ ହେବା। ଆଉ ବାକି ଯେନ୍ 2 ବରଷ ରହେଲା, ସେ 2 ବରଷରେ ସେମାନେ 1 କ୍ଲାସ୍ ଆଉ 2 କ୍ଲାସ୍ ପଢ଼ବେ, ଯେନ୍ଥିରେ କି ଏକ୍ଜାମ୍ ବି ନିଆ ନି ହୁଏ। ଫାଉଣ୍ଡେସନ୍ ଷ୍ଟେଜ୍ର ମେନ୍ କାମଟା ହେଲା ଛୁଆମାନକେ ସ୍କୁଲ ସହିତ ଆଟାଚ୍ କରିକି ରଖବାରଟା, ଯୁଡ଼ି କରି ରଖବାରଟା। ଆଗ କାଣା ହଉଥିଲା, ଛୁଆମାନେ ସ୍କୁଲ ଯିବାରଟାକେ ଡରୁଥିଲେ, ସ୍କୁଲର ନାଁ ଶୁନଲାକେ ଡରୁଥିଲେ ସେମାନେ। ବାକି ଏବେ କାଣା ହେବା, 3 ବରଷ ତକ୍ ସେମାନେ ସ୍କୁଲରେ ଯାଇକରି ଖାଲି ଖେଲବେ, ନୂଆ ନୂଆ ସାଙ୍ଗମାନେ ବନାବେ। ମାନେ ଛୁଆମାନେ ସକାଲୁ ଉଠଲାକେ ସେମାନେ ସ୍କୁଲକେ ଯିବେ, ଆଉ ସେମାନଙ୍କର ଦିହେଁ ସ୍କୁଲର ଡର୍ ନି ଥର। ଆଉ ତାରପରେ 3 ବରଷ ଖେଲଲା ପରେ ଆଉ 2 ବରଷ ଯେନ୍ ରହେବା, ସେଥିରେ 1 କ୍ଲାସ୍ 2 କ୍ଲାସ୍ ପଢ଼ବେ, ଯେନ୍ଥିରେ କି ଏକ୍ଜାମ୍ ହିଁ ନିଆ ନି ହୁଏ ସେମାନଙ୍କର। ମାନେ ଖାଲି ସେମାନେ ଶିଖବେ ଖାଲି, ଆଉ ସେମାନେ କେନ୍ତା କରି 1 2 କ୍ଲାସ୍ ପଢ଼ିଯିବେ, ସେମାନେ ବି ଜାନି ନି ପାରନ୍। ଇଟା ଗୁଟେ ମାନେ ଇ ଷ୍ଟେପ୍ର ଗୁଟେ ଭଲ୍ କାମ୍। ତାରପରେ ଆସଲା ଆମର ପ୍ରିପାରେଟୋରୀ ଷ୍ଟେଜ୍। ଫାଉଣ୍ଡେସନ୍ ଷ୍ଟେଜ୍ରେ ଛୁଆମାନେ 1 2 କ୍ଲାସ୍ ପଢ଼ିଦେଲେ ନ, ପ୍ରିପାରେଟୋରୀ ଷ୍ଟେଜ୍ ହେଲା ଆମର 3 ବର୍ଷ। 3 ବର୍ଷରେ ସେମାନେ ପଢ଼ବେ 3, 4, 5 କ୍ଲାସ୍ ପଢ଼ବେ। ଏଇଥିରେ ଆମର ବେଶୀ ଫୋକସ୍ କରାହେବା ଆମର ଷ୍ଟଡି, ଷ୍ଟଡି ପ୍ଲସ୍ ଆକ୍ଟିଭିଟି, କାମ କରବାର୍ ଉପରେ ବେଶୀ ଷ୍ଟଡି କରାହେବା। ତାପରେ ଏମାନକେ ଫିଜିକାଲ୍ ଏଜୁକେସନ୍ ଦିଆହେବା। ତାପରେ ଆମର ସ୍ପିକିଂ, ରିଡ଼ିଂ, ରାଇଟିଂ, ଏସବୁ ଜିନିଷ୍ ଉପରେ ଏମାନକେ ବେଶୀ। ପ୍ରିପାରେଟୋରୀ ଷ୍ଟେଜ୍ ପରେ ଆସବା ଆମର ଇଣ୍ଟରମିଡ଼ିଏଟ୍ ଷ୍ଟେଜ୍, ମାନେ ମିଡ଼ିଲ୍ ଷ୍ଟେଜ୍। ମିଡ଼ିଲ୍ ଷ୍ଟେଜ୍ ହେଲା ଆମର 3 ବର୍ଷିଆ ଷ୍ଟେଜ୍। ଏଥିରେ ଛୁଆମାନେ ପଢ଼ବେ 6ରୁ 8 କ୍ଲାସ୍ ତକ୍, 6, 7, 8 କ୍ଲାସ୍। ଇ ଷ୍ଟେଜ୍ରେ ବହୁତ ଇମ୍ପୋର୍ଟାଣ୍ଟ କୋର୍ସ ମାନେ ଆଡ଼୍ କରାହେଇଛେ। ଫାର୍ଷ୍ଟ ହେଲା computer coding, vocational technology। Computer coding ମାନେ ଛୁଆକେ କମ୍ପ୍ୟୁଟର କୋଡ଼ିଂ ଶିଖା ହେବା 6 କ୍ଲାସ୍ରୁ। ଇଟା ନି ସେ କି ସେ 6 କ୍ଲାସ୍ରୁ ହିଁ କମ୍ପ୍ୟୁଟର ସଫ୍ଟୱେର୍ ମାନେ ବନେଇଦେବା। ମାନେ 6 କ୍ଲାସ୍ରୁ ହିଁ ସେମାନକେ ବେସିକ୍ ଜିନିଷ୍ ଶିଖା ହେବା, ମାନେ କମ୍ପ୍ୟୁଟର ଲାଙ୍ଗୁଏଜ୍, ଜାଭା, C++, ସବୁ କମ୍ପ୍ୟୁଟର କୋଡ଼ିଂ ରିଲେଟେଡ୍ ସବୁ କୋର୍ସ 6 କ୍ଲାସ୍ରୁ ହିଁ ଶିଖା ହେବା। ତାରପରେ ଟେକ୍ନୋଲୋଜି ଉପରେ ଯେନ୍ମାନେ ଇଣ୍ଟରେଷ୍ଟେଡ୍ ଅଛନ୍, ସେମାନକେ ଟେକ୍ନୋଲୋଜିକାଲ୍ ଷ୍ଟଡି ଦିଆହେବା, ହେଲା। ତାପରେ ଅଛେ ଆମର ଭୋକେସନାଲ୍। ଭୋକେସନାଲ୍ ଏଇଟା ଗୋଟେ ବହୁତ ଇମ୍ପୋର୍ଟାଣ୍ଟ ଷ୍ଟେପ୍ଟେ ଆଡ଼୍ କରାହେଇଛେ। ଭୋକେସନାଲ୍ ମାନେ ହଉଛେ ଆଉଟ୍ ଅଫ୍ ଷ୍ଟଡି, ଷ୍ଟଡି ବାହାରେ ଯେନ୍ସି ବି ଜିନିଷ୍ ସବୁ ଅଛେ, ଯେନ୍ଟାକି ଛୁଆମାନେ ଶିଖବାର୍ ଲାଗି ଚାହୁଁଛନ୍, ସେ ସବୁ ଜିନିଷ୍ ଶିଖା ହେବା। ଯେନ୍ତାକି fishery, farming, poultry, dairy, horticulture, sericulture, carpentry, blacksmith work, goldsmith work, office management, hardware repairing, computer repairing, painting, drawing. ଯେତେ ବି ଡେଭଲପ୍ଡ କଣ୍ଟ୍ରି ଅଛେ, ୟୁରୋପିଆନ୍ କଣ୍ଟ୍ରି ମାନେ, ଜର୍ମାନୀ, ଫ୍ରାନ୍ସ, ଇ ସବୁ ଦେଶ୍ ମାନକେ ଷ୍ଟଡିକେ ଯେତେ ଭ୍ୟାଲୁ ଦିଆହେସି, ସେନ ଭୋକେସନାଲ୍ ୱାର୍କକେ ବି ସେତେ ଭ୍ୟାଲୁ ଦିଆହେସି। ସେନ ଗୁଟେ ଡକ୍ଟର କିମ୍ବା ଇଞ୍ଜିନିୟରର ଯେତେ ରେସ୍ପେକ୍ଟ ଅଛେ, ସେନ ଗୁଟେ ଛୋଟ୍ ମୋଟ୍ କାମ୍ କରୁଥିବା ଲୋକର, ମିସ୍ତ୍ରୀ, ପ୍ଲମ୍ବର, କାର୍ପେଣ୍ଟର, ବଢ଼େଇ, ହେଲା, ଇଟା ମାନଙ୍କର ବି ସେତେ ରେସ୍ପେକ୍ଟ ଅଛେ। ଛୋଟ୍ ମୋଟ୍ ବିଜନେସମ୍ୟାନ୍ ମାନକେ ବି ସେନ ସେତେ ରେସ୍ପେକ୍ଟ ଦିଆହେସି। ଇଟା ଗୁଟେ ଡେଭଲପ୍ଡ କଣ୍ଟ୍ରିର ସିମ୍ବଲ୍ ଏ କି ସେନ କେନ୍ସି ବି ଜବ୍କେ, କେନ୍ସି ବି କାମ୍କେ ଛୋଟ୍ କିମ୍ବା ବଡ଼ ନି କହନ୍, ସବୁ କାମ୍କେ ଇକ୍ୱାଲି ରେସ୍ପେକ୍ଟ ଦିଆହେସି। ଯଦି ବି ଆମକେ ବି ଡେଭଲପ୍ଡ କରବାର ଅଛେ, ଆମର ଦେଶକେ ଯଦି ଡେଭଲପ୍ଡ କରବାର ଅଛେ, ଆମକେ ବି ସବୁ ଜବ୍, ସବୁ କାମ୍କେ ଇକ୍ୱାଲି ଦେଖବାର୍ ପଡ଼ବା। ଇଣ୍ଟରମିଡ଼ିଏଟ୍ ଷ୍ଟେଜ୍ରେ ଆଉ ବି ପଢ଼ା ହେବା। ଇଥିରେ ଆର୍ଟ୍ସ, ସାଇନ୍ସ, ମ୍ୟାଥମେଟିକ୍ସ, ଇ ସବୁ ଜିନିଷ୍ ମାନେ ଆମର ଇଣ୍ଟରମିଡ଼ିଏଟ୍ ଷ୍ଟେଜ୍ରେ ପଢ଼ା ହେବା। ଇ ଷ୍ଟେଜ୍ରେ ଛୁଆମାନେ ଯେନ୍ସି ବି ଇଣ୍ଡିଆନ୍ ଲାଙ୍ଗୁଏଜ୍ ଗୁଟେ ପଢ଼ବାର୍କେ ବାଧ୍ୟ। ଆଇଦର ସେଟା ଉର୍ଦ୍ଦୁ ହଉ, ତେଲୁଗୁ ହଉ, ହିନ୍ଦୀ ହଉ, ଓଡ଼ିଆ ହଉ, ମୈଥିଲି ହଉ, ଇ ସବୁ ଜିନିଷ୍। ଇଣ୍ଟରମିଡ଼ିଏଟ୍ ଷ୍ଟେଜ୍ ଗଲା ପରେ ଆସ୍ବା ଆମର ସେକେଣ୍ଡାରୀ ଷ୍ଟେଜ୍। ସେକେଣ୍ଡାରୀ ଷ୍ଟେଜ୍ ହଉଛେ 4 ବର୍ଷିଆ ଷ୍ଟେଜ୍। ଇଣ୍ଟରମିଡ଼ିଏଟ୍ ଷ୍ଟେଜ୍ରେ ପିଲାମାନେ 6, 7, 8 ପଢ଼ିଦେଲେନ, ତ ସେକେଣ୍ଡାରୀ ଷ୍ଟେଜ୍ରେ ଆସିକି 4 ବରଷ ପଢ଼ବେ ସେମାନେ, 9, 10, 11, 12 କ୍ଲାସ୍ ତକ୍। ଇ ଷ୍ଟେଜ୍ରେ ବହୁତ ଗୁଡ଼ାଏ ଚେଞ୍ଜ କରାହେଇଛେ, ଯେନ୍ଟାକି ବହୁତ ବେନିଫିସିଆଲ୍ ଏ। ଆଗରୁ କାଣା ହଉଥିଲା, ଗୁଟେ ଛୁଆ ମେଟ୍ରିକ୍ କ୍ଲାସ୍ ପଢ଼ି ସାରିଲା ପରେ ଯେ ସେ +2କେ ଯିବା, ତାକେ ଷ୍ଟ୍ରିମ୍ ଚୁଜ୍ କରବାର୍ ଲାଗି ପଡ଼ୁଥିଲା। ତାର୍ ପାଖେ ତିନିଟା ଅପସନ୍ ଥିଲା, ସେ ଆଇଦର ଆର୍ଟ୍ସ ରଖିପାରେ, ସାଇନ୍ସ ରଖିପାରେ କିମ୍ବା କମର୍ସ ରଖିପାରେ। ସେ ଆର୍ଟ୍ସ ରଖଲେ ସେ ଆର୍ଟ୍ସର ସବଜେକ୍ଟ ପଢ଼ବା, ମାନେ ହିଷ୍ଟ୍ରି, ପଲିଟିକାଲ ସାଇନ୍ସ, ଇକୋନୋମିକ୍ସ ଇ ସବୁ। ଯଦି ସେ ସାଇନ୍ସ ରଖବା, ସାଇନ୍ସର ସବଜେକ୍ଟ ମାନେ ଫିଜିକ୍ସ, କେମେଷ୍ଟ୍ରି, ମ୍ୟାଥମେଟିକ୍ସ ଇ ସବୁ ପଢ଼ବା। କମର୍ସ ରଖଲେ କମର୍ସର ସବଜେକ୍ଟ ମାନେ ପଢ଼ବା। ଗୁଟେ ଛୁଆ ଆର୍ଟ୍ସ ରଖିକରି ସେ ସାଇନ୍ସର ସବଜେକ୍ଟ ମାନେ ପଢ଼ି ନି ପାରୁଥାଇ। ଯଦି ମନେକର ଗୁଟେ ଆର୍ଟ୍ସ ରଖିଛେ, ସେ ସାଇନ୍ସର ସବଜେକ୍ଟ ମାନେ ଫିଜିକ୍ସ, କେମେଷ୍ଟ୍ରି, ବାୟୋଲୋଜି ପଢ଼ବାର୍ ଅଛେ, ସେ ସେତେବେଲେ ପଢ଼ି ନି ପାରୁଥାଇ। ଯଦି ମନେକର ଜଣେ ସାଇନ୍ସ ରଖିଛେ, ସେ ତାହାକେ ଇକୋନୋମିକ୍ସ ପଢ଼ବାର୍ ଅଛେ, ହିଷ୍ଟ୍ରି ଅଛେ, ପଲିଟିକାଲ ସାଇନ୍ସ ଅଛେ, ସେତେବେଲେ ପଢ଼ି ନି ପାରୁଥାଇ ସେ। ଏବେ କାଣା କରାହେଲା, ଇ ସବୁ ଷ୍ଟ୍ରିମ୍ ମାନକେ ମିକ୍ସ କରି ଦିଆହେଲା, ଆଉ ଇ ଷ୍ଟ୍ରିମ୍ଟାକେ ହିଁ ପୁରା ଉଠାଇ ଦିଆହେଲା। ଯଦି ଛୁଆଟେ ଚାହେଁବା, ସେ ଆର୍ଟ୍ସର ବି ସବଜେକ୍ଟ ରଖିପାରବା, ସାଇନ୍ସର ବି ସବଜେକ୍ଟ ରଖିପାରବା, କମର୍ସର ବି ସବଜେକ୍ଟ ରଖିପାରବା। ସେ ତିନି ଷ୍ଟ୍ରିମ୍ରୁ ସେ ଚୁଜ୍ କରିକରି ନିଜର ହିସାବେ, ନିଜର ଇଚ୍ଛାରେ ସେ ଚୁଜ୍ କରିକରି ନିଜର ସବଜେକ୍ଟ ରଖିପାରବା। ଏବେ ଯଦି ଛୁଆଟେ ସାଇନ୍ସ ରଖଲା, ତାକେ କମର୍ସରୁ ପଢ଼ବାର୍ ଅଛେ କି ଆର୍ଟ୍ସରୁ ପଢ଼ବାର୍ ଅଛେ, ସାଇନ୍ସ ରଖିକରି ବି ସେ ଆକାଉଣ୍ଟିଂ ପଢ଼ିପାରବା, ହିଷ୍ଟ୍ରି ପଢ଼ିପାରବା, ପଲିଟିକ୍ସ ରଖିପାରବା। ତାର୍ ଇଚ୍ଛା, ତାହାକେ ଯେନ୍ଟା ଇଚ୍ଛା ଲାଗ୍ବା ଚୁଜ୍ କରବାର୍ ଲାଗି, ସେ ନିଜର ହିସାବେ ଚୁଜ୍ କରିକରି ପଢ଼ିପାରବା। ଇ ଷ୍ଟେପ୍ର ଗୁଟେ ବେନିଫିଟ୍ ଇଟା ହେଲା କି ଛୁଆମାନକେ ବାଧ୍ୟ ହେଇକରି କିଛି ପଢ଼ବାର୍ ନି ପଡ଼େ। ଆଗ କାଣା ହଉଥିଲା, ଜଣେ ସାଇନ୍ସ ରଖଲା, ତାହାକେ ଫିଜିକ୍ସ ଭଲ୍ ଲାଗୁଛେ, କେମେଷ୍ଟ୍ରି ଭଲ୍ ନି ଲାଗ୍ବାର୍, ସେ ବାଧ୍ୟ ହେଇକରି କେମେଷ୍ଟ୍ରି ପଢ଼ୁଥିଲା। କିନ୍ତୁ ଏବେ ସେ ସିଷ୍ଟମ୍ ନାଇଁନ। ଯଦି ତାହାକେ କେମେଷ୍ଟ୍ରି ଭଲ୍ ନି ଲାଗ୍ବାର୍, ସେ କେମେଷ୍ଟ୍ରିକେ ଛାଡ଼ି ଦେଇପାରେ, ଆଉ ସେ ଆର୍ଟ୍ସରୁ ହିଷ୍ଟ୍ରି, ପଲିଟିକାଲ ସାଇନ୍ସ, ଇକୋନୋମିକ୍ସ ରଖିପାରବା, କିମ୍ବା କମର୍ସରୁ ବି ସବଜେକ୍ଟ ରଖିପାରବା, ଆକାଉଣ୍ଟିଂ, ବିଜନେସ୍ ମ୍ୟାନେଜମେଣ୍ଟ, ଇ ସବୁ ଜିନିଷ୍ ରଖିପାରବା। ସେକେଣ୍ଡାରୀ ଷ୍ଟେଜ୍ରେ ଆଉ ଗୁଟେ ଇମ୍ପୋର୍ଟାଣ୍ଟ ଚେଞ୍ଜ ହେଲା, ଯେନ୍ଥିରେ କି ଇ ସେକେଣ୍ଡାରୀ ଷ୍ଟେଜ୍ରୁ ହିଁ ଆମର ସେମିଷ୍ଟାର ଏକ୍ଜାମ୍ ମାନେ ଷ୍ଟାର୍ଟ ହେଇଯିବା। ଆଗରୁ କାଣା ହେଇଥିଲା, 9, 10 ଆଉ +2ରେ ଆମର ବର୍ଷେକେ ଗୁଟେ ଏକ୍ଜାମ୍ ହଉଥିଲା, ଯେନ୍ଥିରେ କି ପିଲାମାନେ ଖାଲି ଏକ୍ଜାମ୍ ଆଗରୁ ମାସେ କି 2 ମାସ ପଢ଼ୁଥିଲେ ଖାଲି। ଏବେ ଯେହେତୁ ସେମିଷ୍ଟାର ଏକ୍ଜାମ୍ ହେଇଯିବା, ପିଲାମାନେ ଆଗରୁ ପଢ଼ବାର୍ ଲାଗି ବାଧ୍ୟ। ସେମିଷ୍ଟାର ଏକ୍ଜାମ୍ ହେଲେ ପିଲାମାନଙ୍କର ପଢ଼ବାର୍ ଟାଇମ୍ଟା ବଢ଼ବା ଆଉ ପିଲାମାନେ ବହୁତଟେ କିଛି ଜିନିଷ୍ ଶିଖିପାରବେ। ସେକେଣ୍ଡାରୀ ଷ୍ଟେଜ୍ରେ ଆଉ ଗୁଟେ ଷ୍ଟେପ୍ ଆଡ଼୍ କରାହେଲା, ଯେନ୍ଥିରେ କି ଛୁଆମାନଙ୍କୁ ଯେନ୍ସି ବି ହଉ ଗୁଟେ ଫରେନ୍ ଲାଙ୍ଗୁଏଜ୍ଟେ ପଢ଼ବାର୍କେ ପଡ଼ବା, ଯେନ୍ତାକି ଜର୍ମାନ, ସ୍ପେନିଶ, ରସିଆନ୍, ଜାପାନିଜ୍, ଇ ସବୁ ମାନେ, ଏକ୍ସେପ୍ଟ ମାଣ୍ଡାରିନ୍, ମାନେ ଚାଇନିଜ୍ ଭାଷା। ମାନେ ଚାଇନିଜ୍ ଭାଷାକେ ଛାଡ଼ିକରି ଯେନ୍ସି ବି ହଉ ଫରେନ୍ ଲାଙ୍ଗୁଏଜ୍ଟେ ଶିଖବାର୍କେ ପଡ଼ବା। କାଏଁ କି ଏବେ ଯେନ୍ ଇଣ୍ଡିଆ ଆଉ ଚାଇନା ଭିତରେ ଯେନ୍ ବିବାଦଟା ଲାଗିଛେ, ସେଥିର୍ଲାଗି ବୋଲି ଇଣ୍ଡିଆନ୍ ଗଭର୍ନମେଣ୍ଟଟା ଚାଇନିଜ୍ ଭାଷାକେ ଶିଖବାର୍ ଲାଗି ମନା କରିଦେଇଛେ। ହୁଏତ ଫ୍ୟୁଚର୍ରେ ସେ ଚାଇନିଜ୍ ଭାଷାକେ ଆଡ଼୍ କରିପାରେ। ସେକେଣ୍ଡାରୀ ଷ୍ଟେଜ୍ରେ ଛୁଆମାନଙ୍କର ଥିଙ୍କିଂ ଏବିଲିଟି ବଢ଼ାବାର୍ ଲାଗି ଫୋକସ୍ କରାହେବା। କାଏଁ କି ଥିଙ୍କିଂ ଏବିଲିଟି ବଢ଼ଲେ ଛୁଆମାନଙ୍କର ଇନୋଭେସନ୍ ପାୱାର ବଢ଼ବା ଆଉ ସେମାନେ ନୂଆ ନୂଆ ଜିନିଷ୍ ଆବିଷ୍କାର କରିପାରବେ। କ୍ରିଟିକାଲ୍ ଥିଙ୍କିଂ ମାନେ କାଣା ହଉଛେ ବୁଝ। ଆମେ ହିଷ୍ଟ୍ରିରେ ପଢ଼ୁଥିଲୁ କି ମହାତ୍ମା ଗାନ୍ଧୀ ଅସହଯୋଗ ଆନ୍ଦୋଳନ କରିଥିଲେ। ଇଟା ହେଲା ହିଷ୍ଟ୍ରି, ଇଟା ହେଲା ହିଷ୍ଟ୍ରି। ମହାତ୍ମା ଗାନ୍ଧୀ ଯଦି ଅସହଯୋଗ ଆନ୍ଦୋଳନ ନି କରିଥିଲେ, ଏବେ କାଣା ହେଇଥିତା? ଇଟା ହେଲା କ୍ରିଟିକାଲ୍ ଥିଙ୍କିଂ, ଯେନ୍ତା ମାନେ ଛୁଆମାନେ ଭାବବେ କି ତାର୍ ରିଜଲ୍ଟଟା କାଣା ହେଇଥିତା ଯଦି ଅସହଯୋଗ ଆନ୍ଦୋଳନ ନି ହେଇଥିତା ବୋଇଲେ। ଇ ଟାଇପ୍ର ପଢ଼ା ହେଲେ ଛୁଆମାନଙ୍କର ଥିଙ୍କିଂ ଏବିଲିଟିଟା ବଢ଼ବା। ଇଟା ଗୁଟେ ବହୁତ ଇମ୍ପୋର୍ଟାଣ୍ଟ ଷ୍ଟେପ୍ଟେ। ଏବେ ଇ ନ୍ୟୁ ଏଜୁକେସନ୍ ପଲିସିକେ ଆମେ ବ୍ରିଫଲି ଜାନମା। ନ୍ୟୁ ଏଜୁକେସନ୍ ପଲିସି ଯେନ୍ ଅଛେ, ଏଟାକେ ଚାର୍ ଭାଗ କରାହେଇଛେ: foundation stage, preparatory stage, intermediate stage, secondary stage, ଯେନ୍ଟାକି ଆମେ +2 ତକ୍ ପଢ଼ମା। ଫାଉଣ୍ଡେସନ୍ ଷ୍ଟେଜ୍ ହେଲା ଆମର୍ 5 ବର୍ଷିଆ ଷ୍ଟେଜ୍, ଯେନ୍ଥିରେ କି ପହେଲା 3 ବର୍ଷରେ ଖାଲି ଛୁଆମାନେ ସ୍କୁଲ୍କେ ଯାଇକରି ଖେଲବେ। ତାପରେ 2 ବର୍ଷ ଯେନ୍ ରହେଲା, ସେଥିରେ ସେମାନେ 1-2 ପଢ଼ବେ, ଯେନ୍ଥିରେ କି ଏକ୍ଜାମ୍ ବି ନିଆ ନି ହୁଏ। ତାରପରେ ଆସ୍ଲା ପ୍ରିପାରେଟୋରୀ ଷ୍ଟେଜ୍। ପ୍ରିପାରେଟୋରୀ ଷ୍ଟେଜ୍ରେ ଛୁଆମାନେ ପଢ଼ବେ 3, 4, 5 କ୍ଲାସ୍ ତକ୍, ଯେନ୍ଥିରେ ସେମାନଙ୍କୁ ଷ୍ଟଡି ପ୍ଲସ୍ ଆକ୍ଟିଭିଟି ଦିଆହେବା, ଫିଜିକାଲ୍ ଏଜୁକେସନ୍ ବିଷୟରେ ଏୱାର୍ କରାହେବା। ତାରପରେ ଆସ୍ବା ଇଣ୍ଟରମିଡ଼ିଏଟ୍ ଷ୍ଟେଜ୍। ଇଣ୍ଟରମିଡ଼ିଏଟ୍ ଷ୍ଟେଜ୍ରେ ଛୁଆମାନେ ପଢ଼ବେ 6, 7, 8 କ୍ଲାସ୍ ତକ୍, ଯେନ୍ଥିରେ କି ବହୁତଟେ ଚେଞ୍ଜ କରାହେଇଛେ। ଯେନ୍ତା ହେଲା ଆମର computer coding, vocational, arts, science, commerce, ଏସବୁ ଜିନିଷ୍ ପଢ଼ବେ। ତାପରେ ଆସ୍ଲା ଆମର ସେକେଣ୍ଡାରୀ ଷ୍ଟେଜ୍। ସେକେଣ୍ଡାରୀ ଷ୍ଟେଜ୍ରେ ବି ବହୁତଟେ ଚେଞ୍ଜ କରାହେଇଛେ, ଯେନ୍ଥିରେ କି ଆମର ସେମିଷ୍ଟାର ସିଷ୍ଟମ୍ ଏଡ୍ କରାହେଇଛେ, ଆଉ ଆମର ଷ୍ଟ୍ରିମ୍ ସିଷ୍ଟମ୍କେ ଉଠେଇ ଦେଇଛେ। ଆର୍ଟ୍ସ, ସାଇନ୍ସ, କମର୍ସ, ଇ ଷ୍ଟ୍ରିମ୍ ସିଷ୍ଟମ୍କେ ଉଠେଇ ଦେଇଛେ, ଆଉ ଏଥିରେ ଗୁଟେ ଫରେନ୍ ଲାଙ୍ଗୁଏଜ୍ ଶିଖବାଟାକେ ବାଧ୍ୟ କରିଦେଇଛେ। ଏଟା ହେଲା ଆମର ନ୍ୟୁ ଏଜୁକେସନ୍ ପଲିସିର ବ୍ରିଫ୍ ମଡେଲ୍।